କାର୍ତ୍ତିକର ଲାଷ୍ଟ ଦିନେ କାଣା କାଣା କଲୁ, କେନ୍ ମନ୍ଦିରକେ ଗଲୁ, କାଣା କଲୁ, ସବୁ ଆପଣମାନକେ ଦେଖାମି। ତ ଚାଲୁନ୍, ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। କେନ୍ତା କାଣା କଲି ଯେ ସବୁ ଦେଖାମି। Hello friends, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ। ଯଦି ଆପଣମାନକୁ ଆମର୍ ଭିଡିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ମୋର୍ ଚ୍ୟାନେଲ୍କେ ଟିକେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଆଜି ହଉଛେ କାର୍ତ୍ତିକର ଲାଷ୍ଟ ଦିନ ଆଉ ଆଜି ମନ୍ଦିର୍ ଯିମା, କେନ୍ତା କାଣା କର୍ମା, କେନ୍ ମନ୍ଦିର୍ ଯିମା, ସବୁ ବତାମି ଆପଣମାନକେ ଆଉ ଦେଖାମି। ତ ଆଜି ସକାଲୁ ସକାଲୁ ଇଟା ମୁଇଁ ପୂଜାପୂଜି କରି କରି ପୁରା ରେଡ଼ି ହେଇଗଲିନ ମନ୍ଦିର୍ ଯିବାର୍ ଲାଗି। ଆଉ ଚାଲୁନ୍ ଯିମା, ଆଉ କେନ୍ ମନ୍ଦିର୍ ଯାଉଛେଁ, କାଣା ଯାଉଛେଁ ଯେ ଆପଣମାନକେ ସବୁ ଦେଖାମି। ତ ସକାଲୁ ସକାଲୁ ଦେଖୁନ୍, ଇଟା ପୂଜାପୂଜି ସବୁ କରିଦେଲିନ ମୁଇଁ, ଆଉ ଜଲ୍ଦି ଟିକେ ଉଠଲି ଆଉ ସବୁ ପୂଜାପୂଜି କରିଦେଲି। ତ ତାପରେ ଇଟା ଦେଖୁନ୍, ଚଉରାରେ ବି ପୂଜାପୂଜି କରିଦଉଛେନ। ଆଉ ଦେଖିପାରୁଥିବେ ଆପଣମାନେ ସାଇଡ଼୍ ସାଇଡ଼୍କେ କେତେ ଅନ୍ଧାର ହେଇଛେ ଯେ। ଆଉ ଇଟା ଦେଖୁନ୍, ମୁଇଁ କାଟିଛେଁ ଝୁଟି ବି ଆପଣମାନକେ ଦେଖାମି। ଆଉ ଇଟା ଚଉରାରେ ମୁଇଁ ପୂଜାପୂଜି କରିଦେଲି, ତାରପରେ ମନ୍ଦିର୍ ଯିମୁ। ଆଉ ଯଦି ମନ୍ଦିର୍ ସକାଲ ଟାଇମ୍ ହେଇଯିବା ଆଉ ଗଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ତ ଜଲ୍ଦି ଜଲ୍ଦି ଉଠି ଉଠା କରି ପୂଜାପୂଜି କରୁ କରୁ ଟିକେ ଲେଟ୍ ବି ହେଇଯାଏସି। ତ ଇଟା ମୁଇଁ ଚଉରାରେ ପୂଜା କରିଦେଲିନ, ମହାପ୍ରଭୁଙ୍କୁ ବି ପୂଜାପୂଜି କରି କରି, ତାପରେ ଚଉରାରେ ପୂଜା କରି କରି ତାରପରେ ଯିମୁ ଆମେ ମନ୍ଦିର୍କେ। ତ ଚାଲୁନ୍, ଆପଣମାନକେ ଭିଉ ଦେଖଉଛେଁ କେନ୍ତା ହେଇଛେ ଯେ। ତ ଦେଖିପାରୁଥିବେ, ଏତେ ଅନ୍ଧାର ହେଇଥିଲା। ଦେଖୁନ୍ ଫ୍ରେଣ୍ଡସ୍, 5:23 ହେଇଛେ ଆଉ ମୋର୍ ପୂଜା କମ୍ପ୍ଲିଟ୍ ହେଇଗଲାନ। ଆଉ ଇଛେନକା ଚଉରା ପୂଜା ବି କରିସାରିଲିନ, ମହାପ୍ରଭୁଙ୍କର ବି ପୂଜା କରିସାରିଲିନ। ତାପରେ ଏବେ ମନ୍ଦିର୍କେ ଯିମୁ ରେଡ଼ି ରୁଡ଼ା ହେଇକରି। ତ ବହୁତ ଲେଟ୍ ହେଇଯିବା ନାହେଲେ ମନ୍ଦିର୍ ଯାଉଛୁ। ତ ପୂଜା ପୂଜି କରି କରି ଯିବେ ତ ଲେଟ୍ ହେଇଯାଏସି। ତ ଏବେ ଯିମୁ, ଚାଲୁନ୍, ଆପଣମାନକେ ହେନକେ ଗଲେ ଦେଖାମି। ଇଟା ଦେଖୁନ୍, ଡଙ୍ଗା ଭସାବାର୍ ଲାଗି ଆନିଥିଲେ ଡଙ୍ଗାଟେ ଆଉ ବହୁତ ବଢ଼ିଆ ବି ବନେଇଛନ୍ ଆଉ ଡିଜାଇନ୍ ତାର୍ ବହୁତ ବଢ଼ିଆ ଲାଗୁଥିଲା, ଛୋଟ୍ ହେଇକରି ବହୁତ ବଢ଼ିଆ ଦିଶୁଥିଲା। ତ ଇଟା ଯିମା ଏବେ ପୂଜା କରବାର୍ ଲାଗି। ଆଉ ଦେଖୁନ୍, ମୁଇଁ ବାହାରି ଗଲିନ ଆଉ ଏବେ ଯାଉଛେନ ଆଉ ଆପଣମାନକେ ମନ୍ଦିର୍କେ ଗଲେ ଦେଖା କରମି। ଫାର୍ଷ୍ଟ ଯିମା ଆମେ ଦ୍ୱାର୍ଶିନୀଙ୍କ ମନ୍ଦିର୍। ଆଉ ଇଟା ଦେଖୁନ୍, ପଲେଇ ଆସ୍ଲିନ ଇନକେ ଯିବାର୍ ଲାଗି। ଆଉ ଆମର୍ ଘର୍ ପାଖେ ନ, ବେଶୀ ଦୂର୍ ନାଇଁ ସେ, ଆଉ ବହୁତ କମ୍ କମ୍ ଦୂର୍ ଅଛେ। ମନ୍ଦିର୍ ମାନେ ସବୁ ପାଖେ ପାଖେ ଏକା ଅଛେ। ଆଉ ଦେଖୁନ୍, ଇଟା ଗୁଟେ ବନ୍ଧ ଏ, ଆଉ ପୁରା କୁହୁଡ଼ି ଲାଗି ସେ ବନ୍ଧ ବି କିଛି ଦିଶବାର୍ ନାଇଁ। ତାପରେ ଇଟା ମୁଇଁ ପଲେଇ ଆସ୍ଲି ଇନକେ ପୂଜା କରବାର୍ ଲାଗି। ପୂଜା ବିଷୟରେ ମୁଇଁ ହେତେ କିଛି ଜଣା ନାଇଁନ, ବାକି ଏନ୍ତା କରସନ୍ ବୋଲିକରି କହେଲେ ମା, ଏନ୍ତା ଏନ୍ତା କରବୁ ବୋଲିକରି ତ ବତେଇ ଦେଇଥିଲେ। ତ ମୁଇଁ ଟିକେ ଟିକେ ସେନ୍ତା ଯେନ୍ତା ଜାନ୍ଲି ସେନ୍ତା କରିଛେଁ। ତ ସେ ନି ଥିଲେ ଆକ୍ଚୁଆଲି ବହୁତ ପ୍ରୋବ୍ଲେମ୍ ହେଇଯାଏସି ମତେ, ଆଉ ସବୁ ଟିକେ ହେଲ୍ପ କରିଦେସନ୍, ତ ସେଥିର୍ ଲାଗି ମତେ ବହୁତ ପ୍ରୋବ୍ଲେମ୍ ହେସି। ତ ଦେଖୁନ୍, ଇଟା ଡଙ୍ଗା କେତେଟେ ଭସେଇଛନ୍ ଆଉ ବହୁତ ସାରା ଡଙ୍ଗା ଭସେଇଥିଲେ। ତ ଏଇଟା ମୁଇଁ ବି ଏବେ ଡଙ୍ଗା ଭସେଇଦେମି। ଆଉ ଏଇଟା ଡଙ୍ଗା ନେଇସେ ଆକ୍ଚୁଆଲିରେ, ଏଇଟା ଘରେ ଯେତେ ଲୋକ୍ ଥିସନ୍ ତାକର୍ ଦୁଇ ଦୁଇଟା, ତାଙ୍କର୍ ନାଁରେ ଦୁଇ ଦୁଇଟା ଦିଆହେସି। ତ ସେଟା ମୁଇଁ ଦେଲି। ମୁଇଁ ନାଇଁ ପାଇଲି, ଯେନ୍ କଦଲୀ ଡଙ୍ଗା ଥିସି ନା, ସେଟା ନାଇଁ ପାଇଲି, ସେଥିର୍ ଲାଗି ସେଥିରେ ଦେଲି। ଆଉ ଏଇଟା ଦେଖୁନ୍, ମୁଇଁ ମୋର୍ ଡଙ୍ଗା ଭସଉଛେଁ ଆଉ କେତେ ବଢ଼ିଆ ଯାଉଛେ ବି ଆଉ ବହୁତ ବଢ଼ିଆ ଦିଶୁଛେ ନା। ଆଉ ଏଇଟା ପାନ ଆଉ ଗୁଆ ଯେନ୍ ଦେସନ୍, ସେଟା ଦେଲି। ତାପରେ ଇନ ପୂଜାପୂଜି କରି ସାରିଲା ପରେ ଆପଣମାନକେ ଟିକେ ଦେଖେଇ ଦଉଛେଁ। ତାପରେ ପଲେଇ ଆସ୍ଲୁ ଇଟା ଆମେ ଦ୍ୱାର୍ଶିନୀ ମନ୍ଦିର୍। ଆଉ ଇନ ମା ବହୁତ ସତ୍ ଅଛନ୍, ଆପଣମାନେ ଜାନିଥିବେ ବି। ଆଉ ଯଦି ଆପଣମାନେ କେବେ ନାଇଁ ଦେଖବାର୍, ତ ଇନ ଦର୍ଶନ ବି କରି ପକଉନ୍। ଦେଖୁନ୍, ମୁଇଁ ପୁରା ଦେଖେଇଛେଁ। ଆଉ ଏଇଟା ମନ୍ଦିର୍ ଦେଖୁନ୍, ପୁରା ମନ୍ଦିର୍ ଏରିଆ ନା ଏତେ ଭଲ୍ ଲାଗ୍ସି, ଏତେ ଶାନ୍ତି ଲାଗ୍ସି। ଆପଣମାନେ ଥରେ ଯିବେ ବେଲେ ଆସ୍ବାର୍ ଲାଗି ମନ୍ ନାଇଁ କରେ। ତ ମୁଇଁ ଇଟା ଯାଇଥିଲି, ଆଉ ଇନ ବହୁତ ଜଣ ବି ଥିଲେ। ଆଉ ହେନ୍ତା ଭିଡ଼୍ ମାନେ ତ ବହୁତ୍ ହେଇଥିଲେ, ବାକି ଥର ଯେନ୍ ଭିଡ଼୍ ହେସି ନା, ଏଥର ବହୁତ କମ୍ ଭିଡ଼୍ ହେଇଥିଲେ। ବାକି ଥର ଟିକେ ବହୁତ ଟି ଭିଡ଼୍ ହେସନ୍। ତ ତାପରେ ଇଟା ପଲେଇ ଆସ୍ଲୁ ଆଉ ଗୁଟେ ମନ୍ଦିର୍କେ। ଇଟା ପଲେଇ ଆସ୍ଲୁ ଆମେ ଦଧିବାମନ ମନ୍ଦିର୍। ଆଉ ଇନ କାର୍ତ୍ତିକ୍ ବସେଇଥିଲେ, ତ ଇନ କାର୍ତ୍ତିକ୍ର ପୂଜା ମାନେ କରୁଥିଲେ ବହୁତ ଜଣ। ତ ଇନ କାର୍ତ୍ତିକ୍ ବସା ହେଇଥିଲା। ତ ଆମେ ଆସ୍ଲୁ, ତାପରେ ଇନ ପୂଜା ପୂଜି କଲୁ। ଆଉ ଇନ ମନ୍ଦିର୍ ବି ବହୁତ ଖାଲି ଥିଲା, ଭିଡ଼୍ ଭୁଡ଼ା ନାଇଁ ଥାଇ। ଆଉ ଜଣେ ଅଧେ ତ ହେନ୍ତା ରହେବେ ଏକା, ବାକି ବହୁତ ଖାଲି ଥିଲା। ଆଉ ଏଥର ମନ୍ଦିର୍ ମାନେ କେନ୍ତା ଯେ ଭିଡ଼୍ ନି ହଉଥି, ବହୁତ କମ୍ କମ୍ ଲୋକ୍ ଥିଲେ। ଆଉ ତାପରେ ଇନ ବି ମସ୍ତ ପୁରା ସାଧା ପୂଜା ପୂଜି କରି କରି ପୁରା ପଲେଇ ଆସ୍ଲୁ ଆମେ ଅଲଗା ଗୁଟେ ମନ୍ଦିର୍କେ। ଆଉ ସବୁ ମନ୍ଦିର୍ ବୁଲ୍ଲି, ବହୁତ ଭଲ୍ ଲାଗଲା। ତାପରେ ଦେଖୁନ୍, ଏଟା ସନ୍ତୋଷୀ ମନ୍ଦିର୍ ଅଛେ ଆମ ଘର୍ ପାଖେ ଏକା, ବେଶୀ ଦୂର୍ ନାଇଁନ। ତ ତ ଏଇଟା ସନ୍ତୋଷୀ ମନ୍ଦିର୍ ଗଲୁ, ସନ୍ତୋଷୀ ମନ୍ଦିର୍ ବି ପୁରା ଖାଲି ଥିଲେ ଆଉ ବହୁତ ବଢ଼ିଆ କରି ପୂଜା କରି ପାରିଲି। ସେନ୍କେ ବି ଗଲି, ପୂଜାପୂଜି କଲି। ତାର୍ ପରେ ବହୁତ ଶାନ୍ତି ଲାଗୁଥିଲା ଆକ୍ଚୁଆଲିରେ। ସକାଲୁ ଉଠିକରି ଘରେ ପୂଜା କରବେ ତ ଗୁଟେ ପୁରା ମନ୍ ନା ବହୁତ ଖୁସ୍ ଲାଗ୍ସି ଆଉ ବହୁତ ଶାନ୍ତି ଲାଗ୍ସି। ଆର୍ ମୁଇଁ ତ ଜାନିଛନ୍ ଆପଣମାନେ, ବହୁତ ପୂଜା ପାଠ କରସି, ମତେ ବହୁତ ଭଲ୍ ଲାଗ୍ସି ପୂଜା କରବାର୍ ଲାଗି। ଆଉ ଏଇଟା ସବୁ ପୂଜାପୂଜି କରି ସାରିଲା ପରେ ଇନୁ ପଲେଇ ଆସ୍ଲୁ ଆଉ ଗୁଟେ ମନ୍ଦିର୍କେ। ଇଟା ଦେଖୁନ୍, ପଲେଇ ଆସ୍ଲୁନ ରାଧାକୃଷ୍ଣଙ୍କର ମନ୍ଦିର୍। ଆଉ ଇନ ବହୁତ ବଢ଼ିଆ ଦିଶସନ୍ ମୂର୍ତ୍ତି ଆଉ ପୁରା ସଜେଇ ବି ଥିସନ୍ ଏତେ ସୁନ୍ଦର କରି ଆଉ ବହୁତ ବଢ଼ିଆ ଲାଗଲା ଏନ୍କେ ଆସିକରି। ତାପରେ ଏଇଟା ପୂଜାପୂଜି କରି ସାରିଲା ପରେ, ତାପରେ ଇନ ମୁଇଁ ଦୀପ ଧୂପା ଜଲେଇ କରି ପୂଜାପୂଜି କରି ସାରିଲା ପରେ ଆଉ ଗୁଟେ ମନ୍ଦିର୍କେ ଯିମା। ଆଉ ଇନ ନା ଆମର୍ ଇ ପାଖେ ବହୁତଟି ମନ୍ଦିର୍ ମାନେ ଅଛେ, ଆଉ ବେଶୀ ଦୂର୍ ବି ନାଇନ, ବହୁତ ପାଖେ ପାଖେ ଏକା ସବୁ ମନ୍ଦିର୍ ମାନେ ଅଛେ। ତ ତାପରେ ଇନ ଦେଖୁନ୍, ମୁଇଁ ସିନ୍ଦୁର ଟିକେ ନେଇକରି ଲଗେଇ ଲୁଗା ପକାଲି। ତାପରେ ଇଟା ପଲେଇ ଆସ୍ଲୁ ଆଉ ଗୁଟେ ମନ୍ଦିର୍କେ। ଆଉ ଇଟା କେନ୍ ମନ୍ଦିର୍ ହେଇଥିବା, ଆପଣମାନେ କମେଣ୍ଟ କରୁନ୍। ଆଉ ଦେଖିପାରିଲେ ତ ଜାନୁଥିବେ ଏକା କେନ୍ ମନ୍ଦିର୍ କାଣା ଯେ। ତ ଯେନ୍ମାନେ ମୋର୍ ଭିଡ଼ିଓ ରେଗୁଲାର ଦେଖସନ୍, ସେମାନେ ଜାନିଥିବେ ନ, ମୁଇଁ ସେମାନଙ୍କୁ ଦେଖେଇଛେଁ ମନ୍ଦିର୍ ମାନେ, ସବୁ ମନ୍ଦିର୍। ଇଟା ହଉଛେ ଶିବ ମନ୍ଦିର୍। ଆଉ ଚାଲୁନ୍ ଯିମା ଭିତରକେ, ଆଉ ଆପଣମାନକେ ଦେଖାମି। ବେଶୀ କିଛି ତ ଏ ଶିବ ମନ୍ଦିରରେ ଭିଡ଼ିଓ କରି ନି ପାରିଲୁ, ଇନ ଟିକେ ଭିଡ଼ ଥିଲେ ସେଥିର୍ ଲାଗି ଆଉ ବେଶୀ ଭିଡ଼ିଓ ଫିଡ଼ିଓ କରି ନାଇଁ ହେଲା। ଆଉ ଭିତରେ ପୂଜା ପୂଜି କରବାର୍ ଲାଗି ବହୁତ ଜଣ ଥିଲେ, ଆଉ ବେଶୀ ବଡ଼ ମନ୍ଦିର୍ ନାଇଁ ନା, ଛୋଟ ମନ୍ଦିର୍, ସେଥିର୍ ଲାଗି ପୁରା ଭର୍ତ୍ତି ହେଇଥିଲେ ସବୁଆଡ଼େ ଲୋକମାନେ। ତ ଇନ ଦେଖୁନ୍, ମୁଇଁ ନନ୍ଦୀକେ ପୂଜା ପୂଜି କଲି, ଆଉ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲିରେ ସକାଲୁ ଉଠବେ, ପୂଜା ପୂଜି କରବେ। ତ ପଞ୍ଚୁକରେ 5 ଦିନ ମୁଇଁ କେନ୍ତା କେନ୍ତା ରଙ୍ଗୋଲି ବନେଇଥିଲି ଯେ ଚାଲୁନ୍ ଆପଣମାନକେ ଦେଖାମି। ତ ଇଟା ହଉଛେ ଫାର୍ଷ୍ଟ ନମ୍ବର ଦିନ, ଆଉ ବହୁତ ହରବର ହରବରରେ ମୁଇଁ ବନେଇ ପକେଇଥିଲି, ଆଉ କେନ୍ତା ଦିଶୁଛେ କମେଣ୍ଟ କରି ନିଶ୍ଚୟ ବତାବେ। ଇଟା ହଉଛେ ସେକେଣ୍ଡ ନମ୍ବର ଦିନ, ଆଉ ଇଟା ଟିକେ ଜଷ୍ଟ ଅଧିକା ବନେଇଥିଲି। ଇଟା ହଉଛେ ଥାର୍ଡ ନମ୍ବର ଦିନ। ଆପଣମାନେ କମେଣ୍ଟ କରବେ ମୋର୍ କେନ୍ଟା ଭଲ୍ ଲାଗଲା ଯେ। ଆଉ ଇଟା ନା ସବୁ ପ୍ରକାରର ଟିକେ ଟିକେ ବନେଇ ପକେଇଛେଁ, ଆଉ କେତେ ଅନ୍ଧାର ହେଇଛେ ଆପଣମାନେ ଦେଖିପାରୁଥିବେ, ଆଉ ବହୁତ ଅନ୍ଧାର ହେଇଯାଇଛେ। ଆଉ ଇଟା ହଉଛେ 4 ନମ୍ବର ଦିନ, ମୁଇଁ ଇଟା ବନେଇଥିଲି ଏନ୍ତା କରି। ମତେ ଟାଇମ୍ ଟିକେ ଜହ ମିଲିଥିଲା ସେଦିନ, ତ ମୁଇଁ ବଡ଼୍ ବଡ଼୍ କରି ଟିକେ କରିଥିଲି। ଆଉ କେନ୍ଟା ଭଲ୍ ଲାଗଲା ଆପଣମାନକେ, ବହୁତ ଭଲ୍ ଲାଗଲା କେନ୍ଟା ଯେ କମେଣ୍ଟ କରି ନିଶ୍ଚୟ କହେବେ। ଆଉ ଇଟା ହଉଛେ ପଞ୍ଚୁକର 5 ନମ୍ବର ଦିନ ମୁଇଁ ଏନ୍ତା କିଛି ବନେଇଥିଲି, କାର୍ତ୍ତିକର ପୁରା ଲୁକ୍ ଆନିଥିଲି ଇନ। ତ ଆପଣମାନକେ କେନ୍ଟା ଭଲ୍ ଲାଗଲା କମେଣ୍ଟ କରି କରି ନିଶ୍ଚୟ ବତାବେ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ଏବେ ଆମେ ଆସ୍ଲୁ ଘରକେ ଆଉ ପୂଜା ପୂଜି କରି କରି ଆସ୍ଲୁ, ବନ୍ଧେ ବି ପୂଜା କଲି ଆଉ ମନ୍ଦିର୍ ମାନକେ ବି ଯାଇଥିଲି ପୂଜା କରବାର୍ ଲାଗି। ଆଉ ମା ନାଇଁ ନ, ତ ମତେ ବହୁତ ପ୍ରୋବ୍ଲେମ୍ ହଉଛେ ଏକଲା ଲୋକ୍ ସବୁ କରବାରଟା। ତ ଯେନ୍ତା ଜାନଲି ସେନ୍ତା ପୂଜା ପୂଜି, ଆଉ ସବୁ ମନ୍ଦିର୍ ମନ୍ଦିରା ବି ଗଲୁ। ମନ୍ଦିର୍ ମନ୍ଦିରା ଯାଇ ଯୁଆ କରି ପୂଜା ପୂଜି କରି ସାରଲା ପରେ ଏବେ ଜଷ୍ଟ ଘରକେ ଆସିଛୁ ଆମେ। କେନ୍ତା ଲାଗଲା କମେଣ୍ଟ କରି ନିଶ୍ଚୟ ବତାବେ। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ସି ମୋରଟା, ପ୍ଲିଜ୍ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଉ ଆପଣମାନେ କମେଣ୍ଟ ତ ଦଉଛନ୍, ବାକି ଲାଇକ୍ ନି କରବାର୍, ଲାଇକ୍ ଟିକେ ବି କରୁନ୍। ଆଉ ଆଜି ଲାଗି ଏତ୍କି ଏକା ବନେଇଥିଲି। ତ ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଜି ଲାଗି ଏତ୍କି ଏକା, ବାଏ। ଗୁଟେ ଭଲ୍ ଭିଡ଼ିଓ ନେଇକରି ଆସ୍ମି ଆଉ ଆପଣମାନକେ ଦେଖା କରମି।